ଏବେ ନୂଆ ଫ୍ରିଜଟା ଆମେ ଘିନମୁ ବୋଲି ଭାବୁଛୁଁ। ଆରୁ ଆମ୍ମା ଜୋର ପଇସା ବି ଧରଲା ନା। ଦେଖି ପାରବ, ସବୁ ପୁରା ଫ୍ରିଜର ଆଇଟମ୍ ଅଛେ, ଆଉ ସ୍ପିକର ବି ଅଛେ ସବୁ। ତ ଦେଖ, ଭିତରେ ଏନ୍ତା ଅଛେ। ବହୁତ ସାମାନ ରହେବା ଆଭେଲେବଲ୍। ତ ଇଟା ଭିତରକେ ପଲେଇ ଆଇଛୁଁ। ଇଟା ଦାଦା ତ ବସିଛନ୍, ମାଲିକ। ଇଟା ଭିତରେ ଦେଖୁଛନ୍ ଦାଦା। ୱା, ମୁଇଁ ବସି କେନ୍ କେନ୍ ଭିତର ଆଡୁ ହଉଛେ, ମହା ମୁସ୍କିଲ। ଏ ଦେ ଆସିଗଲା ଆମର ଫ୍ରିଜ ବି। ଏ ବାବୁ, ଏ ଦେ ଫ୍ରିଜ, ଫ୍ରିଜ। ବରଫ ଜମାମା, ଖାଏମା ନା, ହେଁ? ଆଇସ୍କ୍ରିମ। ପୁରା ତୋର ହେଡ଼କି ଅଛେ ନା? ପୁରା। 3, 2, 1, ଷ୍ଟାର୍ଟ। ବାହ, ତାଲି ମାରବ, ହଁ। ବାହ, କେନ୍ ଆଡ଼େ ମୁଡ଼ି ଅଛେ? ଏ, ୟାର, କାଁ ହେଲା ରେ, ହଁ? ଏ, ହେଇଗଲା, ହେଇଗଲା। ବାହ। ଦେଖ, ଆମର ଇଣ୍ଡିଆନ ଯୁଗାଡ଼ ପରେ ଜୋର, ଆମ ବାବା ଫୁଲ ନଟ ଲଗେଇଛେ ଏଇଠି। ଆମର୍ ଘରେ ନୂଆ ଫ୍ରିଜ ଗୁଟେ ଆନୁ। ତ ସାଙ୍ଗମାନେ, welcome back to ଆମର ଆଉ ଗୋଟେ ଫ୍ରେଶ ନ୍ୟୁ ବ୍ଲଗ ଭିଡିଓ। ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆରେ ଥିବେ, ଆଉ ମୁଇଁ ବି ଆପଣମାନଙ୍କର ପ୍ୟାର ସପୋର୍ଟ ଆଶୀର୍ବାଦରୁ ବହୁତ ଭଲରେ ଅଛେ। ଆଉ ଆକ୍ଚୁଆଲି ଆଜି ଆମରଟା ଗୋଟେ ଶନି ହେଇଯାଇଛେ ଘରେ ଗୋଟେ। ଆମର ଫ୍ରିଜଟା ଟିକେ ନସି ଯାଇଛେ, ନସି ବୋଇଲେ ଖରାପ ହେଇଯାଇଛେ ନା, ନା ଗୋ ମା? ଏ କେତେ ବର୍ଷ ହେବା ଗୋ? ହେଁ? ହେଁ? ଖୁବ୍ ବରଷ ହେଇଗଲା, 6-7 ବରଷ ତ ହେଇଯାଇଥିବା ନା, ନା ଉପରେ। ତ ହେ ଇ ସିଷ୍ଟମଟା ଇଟା ଭାଙ୍ଗି ଯାଇଛେ। ବୋଇଲେ ପୁରା ନାଇଁ ନସବାର, ଇଟା ଟିକେ ହେ ଯେ ଫୁଲ ଶନି। ଇଟା ହିଟି ଯାଇଛେ, ଆର୍ ଆକ୍ଚୁଆଲି ପୁରୁଣା ବି ହେଲା ନା। ତ ଇଟା ଆମ ବାପା ହେଲେ ଟିକେ ଦେଖବା, ଟିକେ ମେକାନିକ କେ ଡାକି କରି ଟିକେ ସଜାସୁଜି କରମୁ। ଆରୁ ଇ ବୁଆ ଟିକେ ଲଗେଇ ଦେସୁଁ। ତ ଏବେ ନୂଆ ଫ୍ରିଜଟା ଆମେ ଘିନମୁ ବୋଲି ଭାବୁଛୁଁ। ଆରୁ ଆମ୍ମା ଜୋର ପଇସା ବି ଧରଲା ନା, ବୋଇଲେ ପଇସା ତ ମୁଇଁ ଧରିଛେଁ ଯେ ଏଥି ଜୋର। ଦେଖି ଦେଖମା, କ୍ୟାସ୍ ନେ ଡାଇରେକ୍ଟ ଆନମା, ନାଇଁ ତ ଇନଷ୍ଟଲମେଣ୍ଟ କରମା ନା ଗୋ ମା। ଆମ୍ମା ଜୋର ଧରିଛେ ଆଗରୁ। ଆଧାର କାର୍ଡ କାଁ କାଣା ମାନେ। ଆକ୍ଚୁଆଲି ଦୁକାନ ଯାଇଥିନୁ ନା, ଆର୍ ଆର୍ ପାର ଇଟା ଘରକେ ଆସନୁ। ଦେଖାମି ଚାଲ ଆପଣ ମନକେ ଆଜିର ବ୍ଲଗରେ ବନେଇ ରହ। ଫ୍ରିଜ ଗୋଟେ କେନ୍ତାଟା ଗୋଟେ ଘିନମା ଯେ ଭଲଟା ଗୋଟେ ଆନମା ଟିକେ, ଇଟାନୁ ଟିକେ ବଡ଼ଟା ଟିକେ ଆନମା। ତେବେ ତ ଆମର ଆଇଟମ୍ ଫାଇଟମ୍ ରହେବା ନା, ଏଥି ଜୁସ୍ ଫୁସ୍ ବି ରଖସୁଁ ଆମେ, ବିକସୁଁ ଖାଇବାଟା। ଇଆଡ଼େ ମାମା ପାତଲ ଘଟା ପୋଡ଼େଇ ଦିଅ ବୋଲି କେତେବେଲେ ନୁ କହୁଛେ। ମାମା, ହ୍ୟାଲୋ, ହାଏ କରିଦିଅ, ହାଏ। Hello, hello. ଇ ବୁଆ। ଠିକ୍ ଅଛି, ଠିକ୍ ଅଛି। ଚାଲ, ଯିମା। ଚାଲ। ରିୟାନର ସାଇକେଲ ବି ଜୋର ତାଲା ମାରା ହେଇଛେ। ଏଟା ସୁକେ ସୁକେ, ଇ ବା ଜୋର ମାରା ହେଇଛେ ପରେ। ଚୋର ନେଇ ନେଇ ପାରେ ପରେ, ଆ ଦେଖ। ଏଟା ଆମ ବାପାର ଦିମାଗ। ପାନ୍ ବି ଜୋର ମାରଲା ନା ୟାର। ବୋଇଲେ ଟିକେ ଟିକେ ମାରୁଛେ ୟାର, ଆମେ ଜୋର ହେ ଦେଖ କେନ୍ତା ଏଇଟା। ଏଟା ପରେ ଖାତରା ସିଷ୍ଟମ କରୁଛୁ ପୁରା ଆମେ। ଏତେ ଆର୍ ପାନ୍ ପୁନି ନେଇ ପଡ଼େ ପରେ। ବାକି ଫୁଲ ଯାତ୍ରା ନାଇଁ ହଉଛି। ଠିକ୍ ଅଛି, ଠିକ୍ ଅଛି, ଚାଲ। ଚାଲ ଗୋ, ଚାଲ। ଚୁଚା ଆଗେ। ହଁ, ମୁଇଁ ଖାଲି ଗୋଟେ କାହା ହଉଛି, ପାଗଲଟା ମୁଇଁ ଗୋଟେ। ତ ଏଇଟା ଆମର ଛକ୍ କେ ଏକାନ ପଲେଇ ଆଇଛୁ, ଆମର ରାଜୀବ ଗାନ୍ଧୀ ଛକ୍, ଆମର ମେନ୍ ଛକ୍। ତ ଏଇତି ଏକାନ ଘିନମୁ ଆମେ, ଦେଖ, ଜଏଣ୍ଟ ଏଜେନ୍ସି। ତ ଚାଲ ଯିମା ଭିତର, ଆର୍ ଆପଣ ମନକେ ଦେଖ ଯେ ଏତେ ଜୋର ଗୋବର ମାରନି ନା, ସବୁ କାମ ପରେ ଇସ୍ ଶନି। ତ ଚାଲ, ତ ଦେଖି ପାରବ, ସବୁ ସାମାନ ଅଛେ, ପୁରା ଇଲେକ୍ଟ୍ରିକ ସାମାନ ବି, ଘଡ଼ି ଫଡ଼ି ବି ସବୁ। ଆସବେ ଆପଣ ମାନେ ବି ପୁରା। ତ ଦେଖି ପାରବ, ସବୁ ପୁରା ଫ୍ରିଜର ଆଇଟମ୍ ଅଛେ, ଆଉ ସ୍ପିକର ବି ଅଛେ, ସବୁ ଆଭେଲେବଲ୍। ତ ଆମେ ଆକ୍ଚୁଆଲି ହେଟା ସିଲେକ୍ଟ କରିଛେ, ଦେଖେଇ ଦଉଛେ ପାଖକୁ। ଇଟା ମାନେ ଦେଖନୁ ଯେ ସବୁ, ଲେକିନ୍ ଇଟା ଟିକେ ଛୋଟ ପଡ଼ି ଯାଉଛେ କିନି, ଟିକେ ବଡ଼ ସାଇଜ୍ ନେମା। ତ ଇଟା ସିଲେକ୍ଟ କରିଛୁ, ଟିକେ ଭିଡିଓ କଲ୍ କରମି ଆର୍ ଆମ ଦିଦିକେ ଦେଖାମି, ପୁନମ ଦିଦିକେ, ଗୋଦରେଜର। ତ ଦେଖ, ଭିତରେ ଏନ୍ତା ଅଛି। ବହୁତ ସାମାନ ରହେବା ଆଭେଲେବଲ୍, ପୁରା ସବୁ ଜିନିଷ ରଖି ପାରବ। ଇଆଡ଼େ ବି। କେତେ କାଣା ପଡ଼ବା ସେମାନେ କହେବେ, ଇଟା ନାଇଁ କହେବାର୍ ତାଲ୍। ତ ସେ ଦୁକାନେ ତ ଟିକେ ରେଟଟା ଟିକେ ଅଧିକ ହେଇଗଲା। ତ ଆର୍ ଗୁଟେ ଦୁକାନକେ ପଲେଇ ଆଇଛୁ, ଗର୍ଗ ସେଲ୍ସ ଲେଖା ହେଇଛେ, ଯେନୁ ଆମ ଦିଦି ମନକଟା ନେଇଥିନୁ ଆମେ। ଆମ ଜୋର ପଚରଉଛେ, ପଲଙ୍ଗ ନେଇଥିନୁ ଆଉ ଟିଭି ବି ନେଇଥିନୁ। ତ ଚାଲ ପଚରାମା, ପାନି ବି ଜୋର ମାରଲା, ପୁରା ଭିଜି ଭିଜି ଜୋର ଆଇଛୁ ଆମେ। ତ ଇଟା ଭିତରକେ ପଲେଇ ଆଇଛୁ, ଇଟା ଦାଦା ତ ବସିଛନ୍ ମାଲିକ। ତ ଚାଲ, ଲାଇଟ୍ ବି ଟିକେ ଯାଇଛେ, ନାଇଁ ତ ଲାଇଟ୍ ଜଲେଇ କରି ଦେଖେଇ ଦେଇତେ। ଇଟା ଭିତରେ ଦେଖୁଛନ୍ ଦାଦା। ଇଟା ନେବ ବୋଲେ 21,000, ଆଉ ବଡ଼ଟା ନେବ ବୋଲେ ତାର 23,000। ଟିକେ ବଡ଼ଟା। ତ ଜୋର ଦେଖା ଦେଖି କରୁଛୁ, ଯେତ୍କି ଦାମ ମାନେ କହି ଦଉଛନ୍ ଯେ ତ ନାଇଁ କହନା, ଟିକେ ଅଧିକ ହେଇଯାଉଛେ ନା ଗୋ ମା? ମା, ଟିକେ ଅଧିକ ହେଇଯାଉଛେ ନା? ଟିକେ କମ୍ ନାଇଁ ନେବା ନା? ହାଁ, ରେଟ୍ ତ ଅଛେ ଆର୍ ଏକ୍ଚୁଆଲି ଆମେ କମ୍ କର ବୋଲେ କରବେ, କମ୍ପାନୀ ଯେନ୍ ରେଟ୍ ଅଛେ ଏଟା ତ ଆର୍ ଦେଖି ଦେଖୁଛୁଁ, ଗୁଟେ ଦୁଇଟା ତ ସିଲେକ୍ଟ କରୁଛୁ, ସେଟା ରେଟ୍ଟା ଦେଖୁଛନ୍। ବୁଆ, ମୁଇଁ ବସି କେନ୍ କେନ୍ ଭିତର ଆଡୁ ହଉଛେ ମହା ମୁସ୍କିଲ। ୱାହ, ଭିତର କେ ଏବେ ଘିନବା ପରେ କାଁ କାଣା ଘିନି ଆଇଛେ। ଏଇଟା ମାନେ ବଡ଼ ବଡ଼ ଡବଲ ଡୋର୍ ବାଲା ଅଛେ, ବାକି ହେତ୍କି ବଡ଼ଟା ଦରକାର ନାଇଁ ଆମକେ। ସିଙ୍ଗଲ ବାଲା ଏକା ନେମା, ଟିକେ ଖାଲି ବଡ଼ ଥିବାର ଅଛି। ଇଆଡ଼େ ଜୋର ଚାଲଲା ନା ଟିଭି। ତ ଫାଇନାଲି ଆମର ସିଲେକ୍ସନଟା ହେଇଗଲା। ଆରୁ ଠିକ୍ ଅଛେ ତ ମା, ଫ୍ରିଜ୍? ହାଁ? ଠିକ୍ ଅଛେ ନା? କେତେ ଟଙ୍କା ପଡ଼ବା, କେତେ ଟଙ୍କା ପଡ଼ଲା ସେଟା ତ ଆପଣମାନକେ ମୁଇଁ ଲାଷ୍ଟକେ କହେମି, ଏବେ କହିଦେଲେ ଫେଲ୍ ହେଇଯିବା। ତ ଯାହା ବି ହିସାବ କିତାବ କଲେ, ଆରୁ ସେ ଫିଙ୍ଗର ପ୍ରିଣ୍ଟ ମସିନ୍ ଆନି ଯାଇଛନ୍ ବୋଧେ, ଆମ୍ମା ଦେବା ନା ଗୋ? ଆର୍ ଦେବାବୁ, ତାପରେ କନଫର୍ମେସନ୍ ହେବା, ତାପରେ ଯିମା ହିସାବ କିତାବ କର୍ମା। ଆର୍ କେତେବେଲେ ଆଇବେ ଯେ ଲେଟ୍ ହେଲାନା। ତ ଇଆଡ଼େ ଫିଙ୍ଗର ପ୍ରିଣ୍ଟ ବି ଭେରିଫାଇ ହେଇଗଲା। କିଛି ସମୟ ପରେ। ତ ଫାଇନାଲି ଏବେ ଘର୍ ଆସ୍ନୁ, ପୁରା ପାଏନ୍ ତ ଜୋର୍ ମାରୁଛେ, ଦୁଇ ମାପ ଜୋର୍ ଭିଜ୍ନୁ। ଭିଜ୍ଲୁ କି ନାଇଁ ଗୋ ତୁଇ? ମୁଇଁ ତ ପୁରା ଭିଜି ଗନି ଫୁଲ୍। ଏ ବାବୁ, ନୂଆ ଫ୍ରିଜ୍ ଆନୁଛୁ, ଖାଇବୁ ନା ବରଫ? ଏ ସନ୍ଦୀପ, ନୂଆ ଫ୍ରିଜ୍ ଆନୁଛୁ। ହଁ। ଏଟା ଠିକ୍ କଲେ ହେଇଯିବା ବାକି ନା ଗୋ ମା, କିଛି ତ ନାଇଁ ହେବା। ମେକାନିକ୍ କେ ଟିକେ ଡାକି କର କରାର ପଡବା ଆରୁ। ହଏ। ମୁସ୍କିଲ। ଟିକେ ଛାଡ଼ି କରି ପଠେଇ ଦେମି ବଲଲା ବାବୁ। ପାଏନ୍ ମାରୁଛେ ଯେ ଗାଡ଼ି ନେ ପଠେଇ ଦେବା। କାଣା ରାନ୍ଧୁଛ ଭାବି? କାଣା ଚାଲିଛେ ଏଇଟା? କାଣା ଚାଲିଛେ? ଆରେ ବାପରେ। अभी मजा आएगा ना भिड़ू। ଭୁଜିଆ? ଏଇଟା କାର କାଜେ ଏଇଟା? ସବକର କାଜେ? ଯେ ହେବା କେଁ ଏଇଟା? ପାଞ୍ଚଟା ଅଣ୍ଡା। ଏ, ଜୋର ଅଙ୍ଗନବାଡ଼ିର ଫାଇଦା ଉଠଉଛ। ହେଁ, ସନ୍ଦୀପ କେ କହିଦେମି, ତାରଟା ନେଇ ଦିଏ। ହଏ। ଛୁଆଟା ଜୋର ତେଡ଼ି ଦଉଛୁ ଅଙ୍ଗନବାଡ଼ି ହିସାବରେ। ଠିକ୍ ଅଛେ। ଆର୍ କାଣା କାଣା ଅଛେ ଆଇଟମ୍? ଇଏ ଖାଇ ତାର। ଖୁବ୍ ଟାଇମ୍ ହେଇଗଲା ବୋ। ପୁରା କେତେ ବାଜଲା? 1 ବାଜଲା ନା ଦେଖ। ଏତେ ଟାଇମ୍ ହେଇଗଲା ନା, ଜନା ବି ନାଇଁ ପଡ଼ବାର, ପାଏନ୍ ମାରୁଛେ ଯେ। ତ ଚାଲ ଟିକେ, ମୁହଁ କାନ୍ ଟିକେ ପୁଛି ପୁଛା ହଉଁ ବୁଆ। ତ କପଡ଼ା କୁପଡ଼ି ବି ଜୋର ବଦଲେଇ ଦେନି, ଫୁଲ୍ ପୁରା ଓଲି ଯାଇଥିନି, ପୁରା ଭିଜି ଯାଇଥିନି। ଆଉ ଇଟା ଛତ୍ ଉପରକେ ପଲେଇ ଆଇଛେଁ। ପାଏନ୍ ତ ଏକ୍ଚୁଆଲି ଟିକେ ଥେବଲା ନା, ଖାଲି ଟିକେ ଟିକେ ଖାଲି ବର୍ଷୁଛେ, ସ୍ଲାଇଡ୍ ସ୍ଲାଇଡ୍ ଟିକେ ଟିକେ ଖାଲି। ଆଉ ଏକ୍ଚୁଆଲି ସାମାନ ବି ଆସବା ନା, ଆମର ଯେନ୍ଟା ଫ୍ରିଜ୍। ତ ଦେଖୁନ୍ ଟିକେ, ମାହୋଲ ତ ଏନ୍ତା ରହିଛେ ଏବେ ବର୍ତ୍ତମାନ କ୍ଲାଇମେଟଟା। ଏ ଦୃଶ୍ୟ ତ ମସ୍ତ ଲାଗ୍ସି ବାବୁ ପୁରା। ଦେଖମା କେତେ ଟାଇମ୍ କାଲିକେ ଆଇବା, ଫୋନ୍ ତ କରିଥିନି ନା, ଆଉଥିବେ ନା ଏତି। ଏ ଦେ ଆସିଗଲା ଆମର ଫ୍ରିଜ୍ ବି। ଆମ୍ମା ଆଗେ ଆଗେ ହାଜର। ହାଁ? ହେବା କାଏ ଯେ? ହେଇଯିବା ନା ଦା ଦୁଇ ଲୋକ୍? ହାଁ? ଏ ବାବୁ, ଏ ଦେ, ଫ୍ରିଜ୍, ଫ୍ରିଜ୍। ବରଫ ଜମାମା, ଖାଏମା ନା, ହାଁ? ଆଇସ୍କ୍ରିମ୍। ହଏ, ଫ୍ରିଜ୍ ଇଟା। LG। କେତେ ପଡ଼ଲା? 30। 30, 30। ତ ନାଇଁ କହିଥାଇ ଦେଖ, ଆପଣମାନକେ କହି ଦଉଛେଁ, ଇ ଫ୍ରିଜଟା ପଡ଼ି ଯାଇଛେ 30,000। ଟିକେ ଆର୍ ଅଛେ, ଡିସକାଉଣ୍ଟ ହେଇଛେ ବୋ, ଯେହେତୁ ଡେଲି ଆନସୁ ନା, ଡେଲି କଷ୍ଟମର ଆମେ। ଯେ ଆମେ ଦିଦି ମାନେ ଆଇଲେ ଖୁଲମା କେ ମା? ହାଁ? ସିଙ୍ଗଲ ଡୋର୍ ବାଲା ଏଖାନ ଅଛେ ଯେ, ବାକି ଟିକେ ବଡ଼ ଅଛେ ଖାଲି। ବାବୁ, ଟାଟା କରିଦେ, ଟାଟା। ଟାଟା କରିଦେ। ଏ ହସି। କେନ୍ତା ଅଛେ ବୋ ଦେଖ। ହାଁ? ଦେଖ ନାପି ଦେଖ, କେଡ଼େ ଅଛେ। ହାଁ? ଦେଖ। ପୁରା ବୋ। ପୁରା ତୋର ହେଡ଼କି ଅଛେ ନା? ପୁରା। ଠିକ୍ ଅଛେ ନା, ଏବେ ସାମାନ ପାତି ବି ପୁରା ରଖି ହେବା ବୋଲେ, ଆର୍ ବଡ଼ ବଡ଼ ବୋତଲ ମାନେ ବି। ବାବୁ, ଆରାମ ସେ ରହ ଭାଇ ନା, ଯେତିକି ଖାଇ ପାରବୁ ତ। ହଁ ବାଜେ, ଟିକେ ତ ଉପରେ ହେବା ନା। ସବୁ ଖସରେଇ ଦେଇଥ। ହଏ। ହଏ। ଇ ଫ୍ରିଜ୍ ଆମ ଦିଦି ଘରକେ ସିଫ୍ଟ ହେଇଯିବା ନା। ଏକ୍ଚୁଆଲି ଦିଦି ଆଉ ଜିଜୁ ମାନେ କାମ ନୁ ଆସବାଟା ଟିକେ ଲେଟ୍ ହେଇଯିବା। ତ ଖାଇଦଉଁ ଆର୍ କାଏ କରମା ଆର୍। ତ ଇଆଡ଼େ ଦେଖ, ଅଣ୍ଡା ଭୁଜିଆ ଅଛେ ଆଉ ଦାଲ୍। ତ ଟାଇମ୍ ବି ଦେଖି ପାରୁଥିବ, 2:30 ହେଲାନ ରେ ବୁଆ। ଭୋକ୍ ବି ଜୋର କରୁଥିଲା, ଖାଲି ଗରମ ବରା ସକାଲେ ଖାଇଥିନି। ତ ଚାଲ, ଖାଇକରି ଆପଣ ମାନକେ ଭେଟମା। ତ ଏବେ ଦିଦି ମାନେ ଜୋର କାମ ନୁ ଆଇଲେ, ଟିକେ ଲେଟ୍ ହେଇଗଲା କାଜେ ନା। ଇଏ ଦୁଇ ୱାନ୍ ଗିଫ୍ଟ ଦେଇଛ ଏଇଟା, ହେଁ? ହଏ, ଚାଲ ଖୋଲ, ଚାଲ। ତମେ ଇଆଡ଼େ ଆସ ହୋ, ତମେ ବି ଖୋଲ। ଇସ୍। ଆସ ହୋ, ତମେ ବି ଟିକେ ଓପନିଂ କର ହୋ, ଚାଲ। ଟେକ, ଉପର ଟେକ, ଚାଲ। ଥ୍ରୀ, ଟୁ, ୱାନ୍, ଷ୍ଟାର୍ଟ। ବାହ, ତାଲି ମାରବ, ହଁ। ବାହ, କେନ୍ ଆଡ଼େ ମୁଡ଼ି ଅଛେ? ଏ, ଇଆଡ଼େ। କାଁ ହେଲା ରେ, ହଁ? ଏ, ଭାଇ ଗଲା, ଗଲା। ବାହ। କାଁ ହେଲା? ଡରୁଛନ୍। କେନ୍ତା ଦିଶୁଛେ? କାଁ ହେଲା ଗୋ, ହସଲ? କାଁ ହେଲା? କାଁ ହଉଛେ? କାଁ ହେଲା ଗୋ? भाई, यहाँ पे क्या हो रहा है? भाई, यहाँ पे क्या हो रहा भाई? ହଁ, ଦେଖ। ଭଲ୍ ଲାଗଲା ତ, ଇଥି ଜୋର ପୁରା ଆଇସ୍ ପେଟି ଇଟା। ବରଫ ରଖମୁ ଇଟା ଜୋର। ଇଥି ରସନା ପାନି ବି ରଖମୁ। ଆରୁ ବୋତଲ ବି, ଆର୍ ଇଟା ବି ଯାହାକେ ଯେତେ ରଖି ପାରମୁ ନା କେଁ? ମସ୍ତ ଦିଶୁଛେ କି ନି ପୁରା? ଇଟା ବି ବନା ପଡୁଛେ ପୁରା। ଭେଜିଟେବଲ ରଖବାଟା ଦେଖ, ଫ୍ରୁଟ୍ସ ଆର୍ ଭେଜିଟେବଲ। ଏଟା ଖୋଲ, ଓ, ଏନ୍ତା କରି ଖୋଲବୁ କେତେ? ଏନ୍ତା କଲେ ଏଟା ଓପନ। ହଁ, ଏଟା ଟେପ୍ ମାରା ହେଇଛେ। ଓହୋ, ଇଆଡ଼େ ଜୋର ବୋତଲ ବି ରହବା। ଇଟା ଟିକେ ସାନଟା ଦେଇଦେଲା, ଇଟା ବଡ଼ ଅଛେ କି ନି, ହେତି କାଜେ। ଇଟା ସାନ। କେନ୍ତା, ଭଲ୍ ଲାଗଲା ତ? ହଏ। ଭଲ୍ ଲାଗଲା ତ? ତ ଆମର୍ ଫ୍ରିଜ୍ କେନ୍ତା ଲାଗଲା ଟିକେ କମେଣ୍ଟ ନେ କହ ଟିକେ। ଜୋର ପୁରା ମସ୍ତ ଲାଗୁଛେ। ବ୍ୟାକ୍ ସାଇଡ୍ ର ହଏ ଆନୁ। ଏଟା ହଉଛେ ଆମର ପୁରୁଣା ଫ୍ରିଜ୍। କେତେ ବର୍ଷ ହବା ମା ଏଟା? 8-10 ବର୍ଷ ନା? ଜାସ୍ତି। ଦେଖୁଛ ତ, କଣ୍ଡିସନ ପୁରା ଢିଲା। ଫିର୍ ବି ଏବେ ବି ଯିବା ତାର ଯେ ଆର୍ ଲାଷ୍ଟିଂ ହବା। ଦେଖ ତ, ଏଇଟା ଖରାପ ହେଇଯାଇଥିଲା। ଏଇଟା ତଲରଟା ଦେଖ, ଫୁଲ୍ ଜଙ୍କ୍ ଫଙ୍କ୍ ଖାଇ କରି ଫୁଲ୍ ଡ୍ୟାମେଜ୍। ଦେଖ, ଆମର ଇଣ୍ଡିଆନ ଯୁଗାଡ଼ ପରେ ଜୋର ଆମ ବାପା ଫୁଲ୍ not ଲଗେଇଛେ ଏଇଠି। ଆରେ ଗୋଟେ ହେଇଥିଲା ନା। ଫ୍ରିଜ୍ ର ପୁରା ଖୋପଡ଼ି ଖୋଲି ଦେଇଛେ। ଖୋପଡ଼ି ଖୋପଡ଼ା ସବୁ ପୋଷ୍ଟମର୍ଟମ ଚାଲିଛେ। ହେଲେ ବି କବ୍ ପୁରୁଣା ହେଲା ନା ଇଏ। କି ଗୋଟେ? ଇଟାକେ ଆମେ ଆର୍ ଫିକ୍ସ କରମି ଆର୍ ଚଲାମି 5-6 ବରଷ ତକ୍ ବୋଲছি। ଠିକ୍ ଅଛି, ଠିକ୍ ଅଛି। ଚାଲବା ଆଜି। ଗରିବ ଲୋକ ଭାଇ, ଆଡଜଷ୍ଟ ତ କରବାର ପଡ଼ବା ନା। बात तो सही है। ତା ବୋଲି ତୁଇ ଇଟା ନୂଆ ଫ୍ରିଜ୍ ପାଇଲୁ ନ ବୋଲି ଇ ପୁରୁଣାଟାକେ ଫିକି ଦେବୁ କେ, ଚାଲଲାଟା ଫିର୍ ସେ? ନାଇଁ ବୋଲୁଁ ଯେ, ବାକି ଟିକେ ଆକ୍ଚୁଆଲି ଡ୍ୟାମେଜଟା ହେଲା। ବାକି ୟୁଜ୍ ହବା ଯେ ଫିର୍ ବି। ଏ ଯେ ଆମ ବାବା ତାର ହତିଆର କାଢଲା ନି ୟାର, ଏ ବା। ଏବେ ପୁରା ଫୁଲ୍ ମେକାନିକ ପାଲଟି ଆମ ବାପା। କିଛି ସମୟ ପରେ। ବାବୁ, କାଣା ଗୋଟେ ଆନିଛୁ? କାଣା ଆନିଛୁ କହ ଦେଖ, କାର୍ଡବୋର୍ଡ କେ ଦେଖ। କାଣା? ହେଁ? କହ। ହେଁ, କେ ଜାନୁ, ଜାନି ଜାନି ବି। ଏଟା ଦେଖ, ଏଟା ଚିହ୍ନା ଦିଆ ହେଇଛେ ଯେ। ଏଟା ମାନେ ନାଇଁ ଦେଖବାର୍ କେ, ଏଟା ମାନେ। କାଣା ଲେଖା ହେଇଛେ? ପଢ ତ। ଏ R କାଣା ଲେଖା ହେଇଛେ? ପଢ। RE। ଇଟା ଦେଖବାର୍ ନାଇଁ କେ ମେଢା, ଗଧ? ହଁ। RE କାଣା? ଫ୍ରିଜ୍। ରେଫ୍ରିଜରେଟର ବଲେ ହଉଛେ ଫ୍ରିଜ୍। ଆମେ ଫ୍ରିଜ୍ ବୋଲସୁଁ ଯେ। ଠିକ୍ ପଢଲା ଯେ। ଆର୍ ଟିକେ ଭଲସେ ପଢ, ଓକେ? ଯ ଦେଖବ ଯ, ଭିତରେ ଅଛେ, ଯ ଲଗାଲେ ନ। ପୂଜା କଲ କେଁ? ତ ଫାଇନାଲି ଆମର୍ LG ଫ୍ରିଜଟା ପୁରା ତାର୍ ଜାଗା ନା ସେଟ୍ ହେଇଗଲା, ଲାଗିଗଲା। ତ ଦେଖ, ପୁରା ଯେ ବି ଆସବେ ଏନ୍ତା ସାମ୍ନାନୁ ଜୋର ଖାଇବାଟା ବି ଘିନବେ ଆର୍ ଡାଇରେକ୍ଟ ଦେଖବେ ବି। ଦେଖ, ମସ୍ତ ଦିଶଲା ବାକି। କେନ୍ତା ଅଛେ ଆମର ଫ୍ରିଜ୍, ଟିକେ କମେଣ୍ଟ କର, ଟିକେ କଂଗ୍ରାଚୁଲେସନ୍ କହ। କହେଲେ ସୁନା ହେବା ନା। ଦେଖି ପାରୁଥିବ, 10 ବର୍ଷ ଗ୍ୟାରେଣ୍ଟି। ଠିକ୍ ଅଛେ, ଠିକ୍ ଅଛେ। ତ ସାଙ୍ଗମାନେ, ବେସ୍ ଆଜିର୍ ବ୍ଲଗ୍ ଭିଡ଼ିଓ ହେତ୍କି ଏକାନ୍ ଥିଲା। ଆଶା କରୁଛେ ଆଜିର୍ ବ୍ଲଗ୍ଟା ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତାହେଲେ ଲାଇକ୍ କର ଦିଲ୍ ସେ, ଆଉ କମେଣ୍ଟ ଟିକେ କଂଗ୍ରାଚୁଲେସନ୍ ଟିକେ ଜଣେଇ ଦିଅ ତମର ଭାଇକେ, ଆଉ ସେୟାର କର। ଆଉ ଯେ ଯେ ମୋର୍ ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଭିଜିଟ୍ କରିଛ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ତ ଚାଲ ମିଲମା କାନ୍ ଏନ୍ତା ନ୍ୟୁ ନ୍ୟୁ ବ୍ଲଗ୍ ନେ, ବାଏ।